ଜୟ ଜଗନ୍ନାଥ ସମସ୍ତଙ୍କୁ। ଆଜି ଆମେ ବନାମା ଗୁଟେ super healthy oats banana cake, ସେଟା ବି ବିନା ମଇଦା, ବିନା ଅଟା, ଏଗଲେସ୍ ଆଉ ବିନା ଓଭେନରେ, ପିଓର ଭେଜ୍ କଢ଼େଇରେ। ଦେଖୁନ୍ କେତେ ସଫ୍ଟ ଆଉ ସ୍ପଞ୍ଜି ହେଇଛେ ଯେ ଘରର୍ ଛୋଟ୍ ନୁ ବଡ଼୍ ସମସ୍ତଙ୍କୁ ପସନ୍ଦ ଲାଗ୍ବା। ତ ଭିଡିଓଟା ଷ୍ଟାର୍ଟ ହେବାର ଆଗରୁ ଆପଣମାନେ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ବଟନ୍କେ ବି କ୍ଲିକ୍ କରିଦେବେ। ତ ଚାଲୁନ୍, ଭିଡିଓଟା ଷ୍ଟାର୍ଟ କର୍ମା। ତ ଓଟ୍ସ ବାନାନା କେକ୍ ଲାଗି ଆମକୁ ଦରକାର 2 small bowls of oats, ସୁଜି 1 bowl, 1/4 cup refine oil, 3 ripes bananas, half glass milk, 1 small bowl of sugar, chopped almonds ଆଉ ଗୁଟେ ପ୍ୟାକେଟ୍ ଇନୋ। ଆଉ ଟେଷ୍ଟକେ ଟିକେ ଏନହାନ୍ସ କରବାର୍ ଲାଗି ଟିକେ ଇଲାଚି ବି ଦେମା। ତ ଏବେ ଆମେ ସବୁ ଇନଗ୍ରିଡ଼ିଏଣ୍ଟସ୍କେ ଗୁଟେ ମିକ୍ସଚର ଜାର୍ରେ ଦେଇଦେମା ଆଉ ଗ୍ରାଇଣ୍ଡିଙ୍ଗ କରିଦେମା। ଆପଣମାନଙ୍କୁ ଯଦି ଚିନି ପସନ୍ଦ ନାଇଁ ତ ଗୁଡ଼ର ୟୁଜ୍ ବି କରିପାରବେ, ବାକି ଚିନିରେ କେକ୍ଟା ବେଶୀ ଭଲ୍ ହେସି। ଇଲାଚି ଜାଗାରେ ଭନିଲା ଏସେନ୍ସ ବି ଦେଇପାରବେ, ବାକି ଇଲାଚିର ଫ୍ଲେଭରଟା ଏଥି ବେଶୀ ସୁଟ୍ କରସି। ସୁଗରର ସୁଇଟନେସ୍କେ ବାଲାନ୍ସ କରବାର୍ ଲାଗି ପିଞ୍ଚ ଅଫ୍ ସଲ୍ଟ ବି ଦେମା। ସବୁକେ ପୁରା ଭଲସେ ଗ୍ରାଇଣ୍ଡିଙ୍ଗ କରିଦେମା ଆଉ ପୁରା ସ୍ମୁଥ୍ ପେଷ୍ଟ ଗୁଟେ ବନାମା। ଦେଖୁନ୍, କେକ୍ ଲାଗି ଆମର୍ ବ୍ୟାଟରଟା ପୁରା ରେଡ଼ି ହେଇଗଲା, ପୁରା ସ୍ମୁଥ୍ ଆଉ ସିଲ୍କି ଅଛେ। ଏବେ ଇନୋକେ ଦେଇଦେମା। ଇନୋ ଦେଲା ପରେ ଗୁଟେ ଡିରେକ୍ସନରେ ହିଁ ତାହାକେ ମିଶାମା। ଏବେ ବ୍ୟାଟରଟା ଟିକେ ଫୁଲିଯିବା। ଇନୋକେ ଆକ୍ଟିଭ୍ କରବାର୍ ଲାଗି ମୁଇଁ ଟିକେ ଲେମ୍ବୁ ରସ୍ ନେଇଯାଇଛେଁ। ଆପଣମାନେ ଲେମ୍ବୁ ରସ୍ ଜାଗାରେ ଭିନେଗାର ବି ନେଇପାରବେ। ଏବେ ଗୁଟେ କେକ୍ ଟିନ୍ ନେମା ଆଉ ଅଟାକେ ଟିକେ ସ୍ପ୍ରିଙ୍କଲ୍ କରିଦେମା, ଯେନ୍ଟା କି କେକ୍ଟା ଆମର୍ ତଲେ ନାଇଁ ଚିପକେ। ଆପଣମାନେ ଚାହେଲେ ବଟର୍ ପେପର୍ ବି କଟିଂ କରି ଦେଇପାରବେ। ଏବେ କେକ୍ ବ୍ୟାଟରକେ କେକ୍ ଟିନ୍ରେ ଦେଇଦେମା। ବ୍ୟାଟରରେ ବହୁତଟେ ଏୟାର ବବଲ୍ସ ମାନେ ଥିସି, ସେଥିର୍ ଲାଗି କେକ୍ ଟିନ୍କେ ଟିକେ ଟ୍ୟାପ୍ କରିଦେମା, ସବୁ ବବଲ୍ସ ପଲେଇ ଯିବା। ଏବେ ଆଲମଣ୍ଡକେ ଚପ୍ କରିଦେମା। ଚପ୍ଡ ଆଲମଣ୍ଡକେ କେକ୍ ଉପରେ ସଜେଇ ଦେମା। ଗ୍ୟାସ୍ ଉପରେ ଗୁଟେ ବଡ଼ କଢ଼େଇରେ ଷ୍ଟାଣ୍ଡ ରଖିକି ପ୍ରି ହିଟ୍ କରିଥିମା। ଏବେ କେକ୍ ଟିନ୍କେ ରଖିଦେମା ଆଉ କଭର୍ କରିଦେମା। 40 ଟୁ 45 ମିନିଟ୍ସ ଲାଗି ବେକ୍ ହେବାର୍ ଲାଗି ଛାଡ଼ିଦେମା। ଫ୍ଲେମ୍ଟା ଲୋ ହିଁ ରଖିଥିବେ। 40 ମିନିଟ୍ସ ପରେ ଦେଖିବେ, କେକ୍ଟା ପୁରା ଭଲ୍ ଭାବେ ବେକ୍ ହେଇଯାଇଥିବା। କେକ୍ଟା ଥଣ୍ଡା ହେଲା ପରେ ଥାଲିରେ କିମ୍ବା ପ୍ଲେଟ୍ରେ ଉଲ୍ଟେଇ ଦେମା। ବାଃ, କେତେ ସୁନ୍ଦର ଆର୍ ଗୋଲ୍ଡେନ୍ କଲର୍ ହେଇଛେ। ଘରର୍ ଛୋଟ୍ରୁ ବଡ଼୍ ସମସ୍ତଙ୍କୁ ଇ ହେଲ୍ଦି ଓଟ୍ସ ବାନାନା କେକ୍ ବହୁତ ହି ପସନ୍ଦ ଲାଗ୍ବା। ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଫିର୍ ଦେଖା ହେମା ଆଉ ଗୁଟେ ନୂଆ ରେସିପି ସାଙ୍ଗେ। ନେକ୍ସଟ ରେସିପି ଆପଣମାନେ ମତେ ସଜେଷ୍ଟ କରୁନ୍ କମେଣ୍ଟରେ, କାଣା ବନାଲେ ଆପଣମାନଙ୍କୁ ଭଲ୍ ଲାଗ୍ବା ଯେ। ଜଲ୍ଦି ସେ ଇ ହେଲ୍ଦି ଆଉ ଟେଷ୍ଟି ବାନାନା ଓଟ୍ସ କେକ୍ ଘରେ ବନଉନ୍ ଆଉ କମେଣ୍ଟ କରୁନ୍ କେନ୍ତା ଲାଗଲା ଯେ। ରହେଲି, ଜୟ ଜଗନ୍ନାଥ।